ବାହାରି ଆଇବୁ ବାରିଆରୁ, ପଲେଇ ଯିମା ତାମିଲନାଡୁ। ହ୍ୟାଲୋ ଗାଇଜ୍, ମୋର୍ ନାମ ମିଲୁ ଆର୍ ମୁଇଁ ହଉଛେଁ ବରଗଡ଼ର, ବାକି ମତେ ସମସ୍ତେ କହେସନ୍ ତାମିଲନାଡୁ ପିଲା। ଆର୍ ଇହାଦେ ବର୍ତ୍ତମାନ ମୁଇଁ କାମ କରି ଯାଉଛେଁ। ଆଉ ଇହାଦେ ଇ ଭିଡିଓ ଦେଖାବାର ମତଲବ ହଉଛେ କି ଇନୁର୍ ଘର୍ ଦୁଆର ମୁଇଁ ଦେଖାବାର୍‌କେ ଚାହୁଁଛେଁ। ଇଟା ଦେଖିପାରୁଥିବେ ଇନୁର୍ ବିଲ୍ଡିଂ ମାନେ, ବହୁତ ବଢ଼ିଆ ବିଲ୍ଡିଂ ମାନେ। ଆଉ ଇଟା ତାମାନେ ଆମର୍ ଗୁଟେ ଛୁଟିଆ ଗାଁ ଗୁଟେ ଗାଁଟେ, ବାକି ଇନୁର୍ ଘର୍ ଦୁଆରର ଷ୍ଟାଇଲ୍ ଦେଖଲେ ଆପଣମାନେ ଭାବି ନାଇଁ ପାରବେ କି କେନ୍ତା ଘର୍ ଦୁଆର ମାନେ ଯେ। ଆମର୍ ଏନୁ ଯେନ୍ତା କଳିଙ୍ଗ କୋଠରୀ ମିଲଲେ ଯେନ୍ତା ଘର୍ ବନାସନ୍, ଇନୁ କଳିଙ୍ଗ କୋଠରୀ ଘର୍ ମାନେ। ବାକି ଘର୍ ଦୁଆର ମାନେ ଦେଖୁନ୍, ନିଘା କରୁନ୍ ଇ ଘର୍ ଦୁଆର ମାନେ। ଯାହା ବିଲ୍ଡିଂ ମାନେ ଭାବୁଛନ୍ ଇଟା କଳିଙ୍ଗ କୋଠରୀ ଏ। ବାକି ଘର୍ ଦେଖୁନ୍, ସାଇଡ୍‌ର ବିଲ୍ଡିଂ ମାନେ ଦେଖିପାରୁଥିବେ କେନ୍ତା ଘର୍ ମାନେ। ଇଟା କଳିଙ୍ଗ କୋଠରୀ ଘର୍ ଏ। ଆମର୍ ଇଆଡ଼େ ଯେନ୍ ମିଲସି କଳିଙ୍ଗ କୋଠରୀ ଦୁଇ ବଖରା ବନାସନ୍, କିନ୍ତୁ ଇଠାନେ କଳିଙ୍ଗ କୋଠରୀରେ ପୁରା ସେମାନେ ପଇସା ଲଗେଇକରି ଇନୁର୍ ଘରର ଷ୍ଟାଇଲ୍ ଗୁଟେ ବହୁତ ବଢ଼ିଆ ଲାଗ୍ସି, ମସ୍ତ ଲାଗ୍ସି। ଇଟା ଦେଖିପାରୁଥିବେ, ଯାହା ଯାହା ଦେଖୁଛନ୍, ଇଟା ଗୁଟେ ବହୁତ ବଢ଼ିଆ, ଇଠାନେ ଗୁଟେ ଖୁସି ଲାଗ୍ସି ଇନୁର୍ ଘର୍ ଦୁଆର ଦେଖି ଦେଖି। ଆଉ ଗୁଟେ ଘର୍ ଇହାନି ବର୍ତ୍ତମାନ ଆସବା। ଦେଖିବେ, ଇଟା ଶିବ ମନ୍ଦିରଟେ ଦେଖିପାରୁଥିବେ। ଇଟା ଗୁଟେ ଛୁଟିଆ ଗାଁଟେ, ବାକି ଇନୁ କମ୍ପାନୀ ଲାଗି ବୋଲିକିରି ଗାଁ ବଢ଼ିଗଲା। ଇଟା ଦେଖିପାରୁଥିବେ, ଗୁଟେ ମନ୍ଦିରଟେ ଇଟା ଅଛେ। ଆଉ ଇ ଘରଟା ଦେଖୁନ୍, ଇ ଘରଟା ଦେଖୁନ୍, ଇଟା ହଉଛେ କଳିଙ୍ଗ କୋଠରୀ ଘର୍। ବାକି ଘରର ଷ୍ଟାଇଲ୍ ଦେଖୁନ୍। ଆଉ ଗୁଟେ ଦେଖଉଛେ ମୁଇଁ କଳିଙ୍ଗ କୋଠରୀ ଘର୍। ଇଟା ଦେଖୁନ୍ କଳିଙ୍ଗ କୋଠରୀ ଘର୍। ବାକି ଇ ଘର୍ ବି ଦେଖୁନ୍, ତାକର୍ ଷ୍ଟାଇଲ୍ ଦେଖୁନ୍ କେନ୍ତା ଘର୍ ମାନେ ହେଇଛେ। ଛୁଟିଆ ଗାଁଟେ ଏ, ବାକି ଇନୁ କଳିଙ୍ଗ କୋଠରୀ ଘର୍ ପାଇଲେ ବି। ଇଟା ଦେଖିପାରୁଥିବେ, ଗୁଟେ ରାସନ ଦୁକାନଟେ ଆମର୍ ପଛ୍ ସାଇଡ୍‌ରେ ଯେନ୍ଟା ସେଟା ଇଟା ଅଛେ। ତ ଇଟା ହଉଛେ ଆମେ ଡେଲି ଜାଗାନୁ ରାସନ ନେସୁଁ। ଆଉ ଇଆଡ଼େ ଆମର୍ ଅପେକ୍ଷା ଟିକେ ଯେନ୍ତା କଲେ 5-10 ଟଙ୍କା ରାସନ ଜିନିଷରେ ବେଶୀ ରହେସି। ଆଉ ଇଟା ଦେଖୁଥିବେ, ଇଟା ଗୁଟେ ହୋଲସେଲିଂ ଦୁକାନଟେ ଅଛେ। ଇଠାନେ ବି ଭଲ୍ ତାମାନେ ଶସ୍ତାରେ ମିଲସି। ଇମାନେ ହୋଲସେଲର, ଇମାନଙ୍କରନୁ ନେଇକରି ସେମାନେ ରିଟେଲରେ ବିକସନ୍। ଆଉ ଇଟା ଗୁଟେ ଛୁଟିଆରେ ଗାଁଟେ, ବାକି ଇ ଗାଁନୁ ଇହାଦେ ଯେନ୍ ହିସାବେ କମ୍ ସେ କମ୍ ଇତାର 5 କିଲୋମିଟର ଭିତରେ ବହୁତ ଶହ ଶହ କମ୍ପାନୀ ହେଇଗଲାନ, ତ ଇ ଜାଗାଟା ବହୁତ ଜୋର ବଢ଼ିଗଲାନ। ଇଟା ବି ଦେଖିପାରୁଥିବେ, ଗୁଟେ ଗାଁଟେ ଅଛି। ଆଉ ଇ ଗାଁ ପହଲାରୁ ଗୁଟେ ଛୋଟ୍ ଥିଲା। ଆମର୍ ସାଇଡ୍‌ରେ ବି ଯଦି ହେନ୍ତା କେହେନି ଗାଁ ପାଖେ ଯଦି ହେନ୍ତା କେହେନି କମ୍ପାନୀ ମାନେ ହେତା ବେଲେ ଏନ୍ତା ଆମର୍ ଗାଁ ମାନେ ବି ଏନ୍ତା ଡେଭଲପ୍ କରିଯାତା। ଦେଖିପାରୁଥିବେ ଇ ଜାଗା, ଇଟା ଗୁଟେ ଘରଟେ ବନୁଛେ, ଇଟା ଗୁଟେ ଘରଟେ ବନୁଛେ, ଦେଖୁଥିବେ। ଇ ଜାଗାନୁ କେହି ଏନ୍ତା କେହି ପଚରଉ ନା ଥାଇ, ବାକି ଇହାନେ ବି ଦେଖୁନ୍ ଘର୍ ବନି ଯାଉଛେ। ଇଟା ମାନେ ସମସ୍ତେ ଇଠାନେ ଭଡ଼ାରେ ରହୁଛନ୍। ଇଟା ମାନେ ଦୁକାନ ମାନେ ଦେଖିପାରୁଥିବେ। ଇ ଦୁକାନର ଇଟା ଗୁଟେ ହୋଟେଲଟେ ଅଛେ। ଦିନେ ଇ ହୋଟେଲକେ ମୁଇଁ ନିଜେ ଢୁକିଥିଲି, ମାନେ ଯେନ୍ ଆମର୍ ସିଙ୍ଗଡ଼ା ବରା ହେନୁ 10 ଟଙ୍କା ଲେଖାନ୍ ବିକସନ୍ ଇନୁ ପ୍ଲେଟ୍, ଆମର୍ ଏଠାନେ ଇ ଜାଗାନୁ ସେଟା 30 ଟଙ୍କା ଲେଖାନ୍। ତ ବହୁତ ରେଟ୍ ହେଇଗଲା, ତାମାନେ କମ୍ପାନୀ ଖୁଲବାର୍ ଲାଗି। ଆଉ ଇଟା ବି ଦେଖିପାରୁଥିବେ, ଇଟା ଇ ଆମ ପଛ୍ ସାଇଡ୍‌ରେ ଇଟା ବି ଦେଖୁଥିବେ କମ୍ପାନୀ ବନବା। ତାପରେ ଇ ସାଇଡ୍‌ରେ ଦେଖିପାରୁଥିବେ, ଇ ବିଲ୍ଡିଂ ମାନେ ଦେଖିପାରୁଥିବେ, ଇଟା ମାନେ ତାମାନେ ଗୁଟେ ଛୋଟ ଛୋଟ ଦୁକାନ ମାନେ ଥିଲା ଆଗ ଟାଇମ୍‌ରେ, ବାକି ଇହାଦେ ବହୁତ ବଡ଼ ଦୁକାନ ବନିଗଲାନ। ଆଉ ଇଟା ମୋର୍ ସାଙ୍ଗ ଆସିଗଲେ, ଇମାନେ ମତେ ଡାକିଥିଲେ ଇହାଦେ। ତ ଠିକ୍ ଅଛେ ସାଙ୍ଗମାନେ, ଆର୍ ଆକ୍ଚୁଆଲି ମୋର୍ ଇଥିର୍ ଲାଗିଥିବେ, ଇଟା ତ ମୁଇଁ ଟାଇମ୍ ଟିକେ ନା ପାଇବାର୍ କେ, ନୂଆ ନୂଆ କାମ କରୁଛେଁ ବୋଲିକରି। ଟାଇମ୍ ଯେତେବେଲେ ପାଇମି ବହୁତେ ଭିଡିଓ ଦେଖାମି। ତ ଏନ୍ତା ମୋର୍ ଭିଡିଓକେ ସବସ୍କ୍ରାଇବ୍ କରିଥିବେ, ଲାଇକ୍ କରବେ, ସେୟାର କରବେ। ଆର୍ ଇହାଦେ ନୂଆ ନୂଆ ମୁଇଁ ଭିଡିଓ ଛାଡୁଛେଁ ବୋଲେ ଟିକେ କିଛି କିଛି ଗଲତି ହେଲେ ମାଫ କରବେ, କିନ୍ତୁ ଲାଗିଥିବେ, ଧୀରେ ଧୀରେ ଅଟୋମେଟିକ୍ 10-15 ଦିନ ପରେ ବହୁତ ବଢ଼ିଆ ଭିଡିଓ ମାନେ ଆସବା। ତ ଜୟ ମା ସମଲେଇ, ଜୁହାର, ବାଏ ବାଏ ସାଙ୍ଗମାନେ, ଭଲସେ ଥିବ। ଆମେ ମାନେ ବି ଦୁଃଖ କଷ୍ଟ କରିକରି ଭଲସେ ଅଛୁ। ବାଏ ବାଏ। ବାହାରି ଆଇବୁ ବାରିଆରୁ, ପଲେଇ ଯିମା ତାମିଲନାଡୁ।